ଭାଇ, ରହ, ରହ, ବଇ ତ, ବଇ ତ। ଦାଦା, ବସି ତ, ବସି ତ, କିଛି ନାଇଁ ଦାଦା। ତାର୍ ଘରକେ ଫୋନ୍ କର। ନିହାତି ଭାବରେ ଆପଣମାନେ ଦେଖିପାରୁଥିବେ, ହେଦିକା ଗୁଟେ ଦୁର୍ଭାଗ୍ୟର ଘଟଣାଟେ ଘଟିଗଲା, ଯେନ୍ଟାକି ପୁରା ଆକ୍ସିଡେଣ୍ଟ ହେଇଗଲେ ଏଇଟା ଗୁଟେ ଆଉ ଭାଇଟେ। ଆଉ ଆକ୍ସିଡେଣ୍ଟ କାଏଁ ଥିଲା ହଉଛନ୍ ଦେଖୁନ୍ ଆଜ୍ଞା, ନିଜେ ଦେଖିପାରୁଥିବେ ଗାଡ଼ିମାନେ ହେଲା, ଯେନ୍ଟାକି ଆଗେ ଗୁଟେ ସ୍କୁଲ ରହୁଛେ, ଆଉ ଇନେ ଟର୍ନିଂ ରହୁଛେ। ଆଉ ଟର୍ନିଂ ରହେଲା ପରେ ବେଲେ ଯେନ୍ଟାକି ସମ୍ବଲପୁରୀ ଭାଷାରେ ହମ୍ପସ୍ ବୋଲି କହେସନ୍, ଯେ ହମ୍ପସ୍କେ ନାଇଁ ଦେବାର୍ କେନ୍ ଇନେ। ଟର୍ନିଂ ଯେହେତୁ ରହୁଛେ, ଇନେ ଯେହେତୁ ଇନେ ସ୍କୁଲ ଆଘେ ରହୁଛେ, ଇନେ ନିହାତି ଭାବରେ ଇନେ ହମ୍ପସ୍ ରହେବାର୍ କଥା, ବ୍ରେକର୍ ରହେବାର୍ କଥା। ଆଉ ବ୍ରେକର୍ ଯେ ନାଇଁ ରହେବାର୍ ଲାଗିର୍ ବୋଲି ଆକ୍ସିଡେଣ୍ଟ ମାନେ ହଉଛେ। ବ୍ରେକର୍ ଯଦି ରହେତା ଏଠାନେ, ହମ୍ପସ୍ ବ୍ରେକର୍ ଯଦି ରହେତା ଏଠାନେ, ତ ଆକ୍ସିଡେଣ୍ଟ ନାଇଁ ହେତେ। ଲୋକମାନେ ଗାଡ଼ିଟା ବାଧ୍ୟ ସ୍ଲୋ କରତେ। ଆଉ ନିଶ୍ଚିତ ଭିଜୁଆଲ ମାଧ୍ୟମରେ ଦେଖବେ। ଆଉ ଯେ ଟ୍ରକ୍ ମାନେ ନୁ ଦେଖନ୍, ଏ ଟର୍ନିଂରେ ବିଲ୍ ଅଟୋ ବିଲ୍ କେତେ ସ୍ପିଡରେ ଯାଉଛେ ଯେ, ନିହାତି ଭାବରେ ଦେଖିପାରୁଥିବେ। ହେଲା, ଗାଡ଼ି ମାନେ ବି ଦେଖନ୍, ଇନେ ଜଷ୍ଟ ଟର୍ନିଂ ଅଛେ, ଆଗାଡ଼ୁ କେତେ ଗାଡ଼ି ଆସୁଛେ ଦେଖନ୍, ଆଗକେ ପ୍ରେଜେଣ୍ଟ ଦେଖନ୍, କେତେ ଗାଡ଼ି ମଟର ଆସୁଛେ, ଇଆଡ଼ୁ ବିଲ୍ ଗାଡ଼ି ଆସୁଛେ। ଟର୍ନିଂ ଉପରେ ସ୍ପିଡରେ ଗାଡ଼ି ଚାଲନ ହେବାର୍ ଲାଗି ଏକା ଏନେ ଆକ୍ସିଡେଣ୍ଟ ଘଟଣା ଘଟୁଛେ। ନିହାତି ଭାବରେ ଦେଖିପାରୁଥିବେ, ବାରମ୍ବାର ମୁଇଁ କହେବାର୍ କେ ଚାହୁଁଛେ, ଇନେ ଜନମୁରା ଗ୍ରାମବାସୀ ମାନେ ବି ଅଭିଯୋଗ କରୁଛନ୍ ଯେ, କାଣା ଦାବି କରୁଛନ୍ ଆଜ୍ଞା ଆପଣ? ବୋଇଲେ ଆମର ଜନମୁରା ରାସ୍ତାରେ ଟର୍ନିଂ ଯୁଡ଼େ ଅଛେ, ବଡ଼ ବଡ଼ ଯେନ୍ ଟର୍ନିଂ ଆଜ୍ଞା, ସେ ଟର୍ନିଂର ଲାଗି ଟିକେ ସୁବିଧା କିଛି କରାଯାଉ। ହମ୍ପସ୍ ମାନେ ବି ନାଇଁନ, ଛୁଆମାନେ ବି ପଢ଼ି ଯାଉଛନ୍, ଗାଡ଼ି ମଟର ବହୁତ ସଂଖ୍ୟାରେ ଯାଉଛେ ଆଉଛେ, ଛୁଆମାନଙ୍କୁ ଟିକେ ଡର ଅଛେ। ଆଉ ଇ ଯେନ୍ ଟର୍ନିଂ ଯେନ୍ ଯୁଡ଼େ ଅଛେ, ସେ ଟର୍ନିଂରେ ଟିକେ ପଡ଼ି ଯାଉଛନ୍। ବୋଇଲେ ସେ ଟର୍ନିଂର ଲାଗି ହମ୍ପସ୍ କିଛି ଲାଗି ସୁବିଧା କରାଯାଉ, ସ୍କୁଲ ଏରିଆ ପାଖର ହମ୍ପସ୍ର ଲାଗି ଟିକେ ସୁବିଧା କରାଯାଉ, ନାହେଲେ ଛୁଆମାନେ ଲାଗି ବି କିଛି ଅସୁବିଧା ହେଇପାରେ। ରିସେଣ୍ଟ ମୁଇଁ ଥିନି ଯେନ୍ ଆକ୍ସିଡେଣ୍ଟଟା ହେଲା, ଆଉ ରିସେଣ୍ଟଲି ଏକା ମୁଇଁ ଦେଖିପାରିନି। ତ ଆଗରୁ ବି କେତେ ଥର ଆକ୍ସିଡେଣ୍ଟ ହେଇ ସାରିଲାନ କାଏଁ? ଆରୁ ବି ବହୁତ ଆକ୍ସିଡେଣ୍ଟ ଆଜ୍ଞା। ସେ ଯେନ୍ ଆଘର ଟର୍ନିଂଟା ଯେନ୍ ପୁରା ଇଆଡ଼େ ସାଡ଼େ ବୋହି ନେଇ ଯାସି ଗାଡ଼ି ଟର୍ନିଂର, ବହୁତ ଲୋକ୍ ପୁରା ଦୁର୍ଘାତ ହେଇଯାଇଛନ୍। ତାର୍ ମାନେ ତାକର ବହୁତ ଅବସ୍ଥା, ବହୁତ ପିଲାମାନେ ବି ମେଡିକାଲ ନେଇକରି କେତେ ବି ସୁବିଧା କରା ହେଇଛେ ତାକର ମାନକର ଲାଗି ବିଲ। ବାକିରେ ବର୍ତ୍ତମାନ ଟର୍ନିଂର ଲାଗି ପଡ଼ି ଯାଉଛନ୍। ହମ୍ପସ୍ ଟିକେ ହେଇପାରିଲେ ଟିକେ ଗାଡ଼ି ସ୍ପିଡଟା ଟିକେ କମ୍ ହେଇକରି ଟିକେ ସୁବିଧାରେ ଯାଇ ଆସି ପାରବେ। ଆଉ ଗୁଟେ ଅଭିଯୋଗ କରୁଥିଲେ ଗାଁ ଲୋକମାନେ ଯେ ଆମ୍ବୁଲାନ୍ସ ପହଞ୍ଚିବାର ପୁରା ଡେରି କରୁଛେ ବୋଲି। ହଁ, ଆମ୍ବୁଲାନ୍ସଟା ଟିକେ କେନ୍ ଟାଇମ୍ରେ ଟିକେ ପହଞ୍ଚି ପାରୁଛେ, କେନ୍ ଟାଇମ୍ରେ ଟିକେ ନାଇଁ ବିଲ ପହଞ୍ଚି ପାରବାର୍। ଯଦି ଟିକେ ଯୋଗାଯୋଗରେ ଟିକେ ଜଲ୍ଦି ପହଞ୍ଚି ପାରଲେ ତାକର ଅସୁବିଧା ଟାଇମ୍ରେ ଜଲ୍ଦି ଟିକେ ତାହାକୁ ନେଇ ହେବା ବୋଲି। ତାକର ମାନକର ଅସୁବିଧା ଟିକେ ଦେଖିକରି ସହି ନାଇଁ ହୁଏ। ସବୁ ପିଲାମାନେ ଏକ ହେଇକରି ତାକର ବି ସାହାଯ୍ୟ କରସନ୍। ଠିକ୍ ଅଛି। ନିହାତି ଭାବରେ ଆପଣ ଦେଖିପାରୁଥିବେ ଯେ ଗ୍ରାମ ଆମର୍ ଯେନ୍ଟାକି ଜନମୁରା, ଆର୍ ଜନମୁରାର ଲୋକ ଅଭିଯୋଗ କରୁଛନ୍ ଯେ ଆମ୍ବୁଲାନ୍ସ ବି ଲେଟ୍ରେ ପହଞ୍ଚୁଛେ, ଆର୍ ସ୍ପିଡ୍ ବ୍ରେକର୍ ଯେନ୍ଟା କହେସନ୍, ସ୍ପିଡ୍ ବ୍ରେକର୍ ବି ଇଠାନେ ନାଇଁନ। ନାଇଁନ। ସ୍ପିଡ୍ ବ୍ରେକର୍ ଇଠାନେ ବାରମ୍ବାର ଦିଅ ବୋଲିକିରି ସେମାନେ ଅଭିଯୋଗ କରୁଛନ୍। ନମସ୍କାର ଆଜ୍ଞା। ଜନମୁରା ଗ୍ରାମବାସୀ ମାନେ ବି ଇନେ ଅଭିଯୋଗ କରୁଛନ୍ ଯେ ଇନେ ହମ୍ପସ୍ ଦିଆଯାଉ, ଟର୍ନିଂରେ ବି ଦିଆଯାଉ, ଆଉ ସ୍କୁଲର ପଏଣ୍ଟରେ ବି ଦିଆଯାଉ। ଆଗାମୀ ଦିନରେ ନାହେଲେ ଆଜ୍ଞା ଫେର୍ କିଛି ଘଟଣା ଘଟବାର ନିହାତି ଇନେ ଆଗକେ ଆପଣମାନେ ଭାବି ପାରୁଥିବେ ଆଉ ଜାଣି ପାରୁଥିବେ ଯେ ନିହାତି ଘଟିଯିବା ବି ଆଗକେ କିଛି ବି। ଇନେ କେତେ ଟ୍ରକ୍ ମାଧ୍ୟମ ଆଉଛେ ରୋଡରେ ଦେଖୁନ୍, ହେଲା, ବାଇପାସ୍ କରିକରି ଆଉଛେ ଅର୍ଜୁନପୁର ରୋଡରୁ। ଆଉ ଏ ଗାଁ ଲୋକମାନେ କିଛି କହେବାର୍ କେ ଚାହୁଁଛନ୍, ସେମାନଙ୍କରନୁ ଦୁଇ ପଦ କିଛି ଶୁଣୁ। ଆଜ୍ଞା, ମାନେ ଇନେ ଆପଣଙ୍କର ନାଁ ଟିକେ କହନ୍ ତ ସାର୍। ଇନ୍ଦ୍ରଜିତ ମହାନନ୍ଦ। ହଁ, କହନ୍। ଇନ୍ଦ୍ରଜିତ ମହାନନ୍ଦ। ହଁ। ଆଜ୍ଞା, ମାନେ ଇ ରାସ୍ତାରେ ସବୁବେଲେ ଲୁକ ଆକ୍ସିଡେଣ୍ଟ ହଉଛନ୍। ଯେନ୍ତା କରି ହେଲେ ବି ଇନେ ହମ୍ପସ୍ ଦିଆଯାଉ। ଆମେ ଏତ୍କି କହୁଛୁ। ଆଉ ଦେଖୁନ୍, ସେ ସହଯୋଗକାରୀ ମାନେ ବି ଥିଲେ ଯେନ୍, ଇନୁ ସଡ଼ନ୍ ଧାଇଁ ପଡ଼ିଥିଲେ ଗଣେଶ ପୂଜା କମିଟି ଆଉ ସେ ଭାଇକେ ଉଠେଇଛନ୍। ନିହାତି ଭାବରେ ଆପଣ ଦେଖିପାରୁଥିବେ, ହେଲା। ଆଉ ସହଯୋଗକାରୀ ମାନଙ୍କୁ ଟିକେ ପଚରାମା ଯେ ଏଠାନେ କାଁ ଥିଲା ଆକ୍ସିଡେଣ୍ଟ ହଉଛେ, ଏଇ ଗାଁ ଲୋକମାନଙ୍କୁ ଟିକେ ବି ପଚରାମା। ଦେଖୁନ୍, ପ୍ରେଜେଣ୍ଟ ଅଛନ୍, ସେ ଆକ୍ସିଡେଣ୍ଟ ଭାଇଟା ଅଛନ୍, ତାର ଆମ୍ବୁଲାନ୍ସ ନାଇଁ ଆବାର୍ ବିଲ୍, ଆମ୍ବୁଲାନ୍ସଟା ଆସିଲେ ସେ ଭାଇକେ ନିଆଯିବା। ଆଉ ନା ହେଲେ ନିଜର ପିଲାମାନେ ଗାଡ଼ିରେ ବସେଇ କରି ନେବେ। ତ ଆକ୍ସିଡେଣ୍ଟଟା ଆକ୍ଚୁଆଲି କାଁ ଥିର୍ ଲାଗି ହଉଛେ ଆଜ୍ଞା? ଆକ୍ସିଡେଣ୍ଟଟା ଆକ୍ଚୁଆଲି କାଁ ଥିର୍ ଲାଗି ହଉଛେ ଏଠାନେ? ଏ ଜନମୁରାରେ ଟର୍ନିଂ ଲାଗି ବେଶୀ ଆକ୍ସିଡେଣ୍ଟ ହଉଛେ। ଇନେ କିଛି ଗାର୍ଡ ଫାର୍ଡ, କିଛି ସ୍ପିଡ ମିଟର ଫିଟର କିଛି ନାଇଁ ଦେଇ ଇନେ ରାସ୍ତା, ଇଥିର୍ ଲାଗି ବେଶୀ ଆକ୍ସିଡେଣ୍ଟ ହଉଛେ। ଆର୍ 108 ଆମ୍ବୁଲାନ୍ସକେ ଫୋନ୍ କଲେ କହୁଛନ୍ କି ବିଏମପୁର ବାହାରୁଛୁଁ, ଇନୁ ବାହାରୁଛୁଁ, ସେନୁ ବାହାରୁଛୁଁ କହୁଛନ୍, କିଛି କଲ୍ ରିପ୍ଲାଏ ନାଇଁ ଦେବାର୍। ଆର୍ ଗୁଟେ ବି ଏଦିକେ ଅଭିଯୋଗ ଆପଣମାନେ ନିଜେ ଦେଖି ପାରୁଥିବେ, ଇନର୍ ଗଣେଶ ପୂଜା କମିଟି ବାଲେ ଯେନ୍ କହୁଛନ୍ ଯେ ହମ୍ପସ ନାଇଁ ନ ବୋଲୁଛନ୍, ଆର୍ 2 ନମ୍ବରରେ ଆମ୍ବୁଲାନ୍ସକେ ଫୋନ୍ କଲେ ଆମ୍ବୁଲାନ୍ସ କହୁଛେ ଯେ ବିଏମପୁରେ ଅଛେ କି ଅଲଗା ଲୋକେସନ୍ ମାନେ କହୁଛନ୍। ତ ଆମ୍ବୁଲାନ୍ସ କାଁ ହେଲା ଯେ ଆଭେଲେବୁଲ୍ ନାଇଁ ହେଇପାରବାର୍, ଯେହେତୁ ଏଇଟା ହସ୍ପିଟାଲ ହେଇପାରଲା ନ ସୁବର୍ଣ୍ଣପୁରରେ। ବହୁତ ଲୁକ୍ ଇନେ ଆକ୍ସିଡେଣ୍ଟ। ବହୁତ ହିସାବରେ ପ୍ରଚୁର ମାତ୍ରାରେ ନିଜେ କହୁଛନ୍, ପବ୍ଲିକ କହୁଛନ୍, ଶୁନ। ବହୁତ ଲୁକ୍ ଆକ୍ସିଡେଣ୍ଟ। ବହୁତ ଲୋକ୍ ଆକ୍ସିଡେଣ୍ଟ ହେଇଛନ୍ ବୋଲି କହୁଛନ୍। ବହୁତ ଲୁକ୍ ଆକ୍ସିଡେଣ୍ଟ ହଉଛି। ଆଉ ସହଯୋଗକାରୀ ମାନେ ଦେଖି ପାରୁଥିବେ ବୋଲି ଶରଣରେ ଥିଲେ ପିଲାମାନେ, ପିଲାମାନେ ଶରଣ ସହଯୋଗ କରି କରି, ପୁରା ରିସେଣ୍ଟ ସହଯୋଗ କରି କରି ଭାଇକେ ନିଆ ହଉଛେ, ହେନକା ବାଇକରେ ମେଡିକାଲ ନିଆ ହେବା। 108 ଯାଅ, 108 ଭଲ ଯିବା। 108ରେ ଯିବା ସୁବିଧା ହେବା। 108 ହେବା। ହଁ, ମୁଇଁ ଆଣିବି। 108 ଆଉଛି ଆମେ। ନିହାତି ଏକା ବୋଲୁଛନ୍। ବେଶୀ ନାଇଁ, ମୁଡ୍ ଟିକେ। ଆଜି ପିଲାମାନେ ଅଛନ୍ ବୋଲି ନେଇ ବିଲ୍ ଯିବେ, କାଲକେ ପିଲାମାନେ ନାଇଁ ଥନ୍ ତ 108ର ଲେଟ୍ କାଁ ତୁର ଲାଗି ହଉଛେ? ଇଟା ପ୍ରଶାସନ ନିହାତି ଭାବରେ ଜବାବ ଦଉ ଜନସାଧାରଣ ମାନଙ୍କୁ ଯେ ପ୍ରଶାସନ, ସୁବର୍ଣ୍ଣପୁର ହସ୍ପିଟାଲର ପ୍ରଶାସନ ପୁରା ଏଥିର ବାବଦରେ ତଦନ୍ତ ଦଉ ଆଉ ଜବାବ ଦଉ, କାଁଥିର୍ ଲାଗି ଆମ୍ବୁଲାନ୍ସ ଲେଟ୍ ହଉଛେ। ଯଦି କମ୍ ଅଛେ ତ ଆମ୍ବୁଲାନ୍ସ ଅଧିକାଂଶର ଅଧିକାଂଶ ବଢ଼ାଯାଉ। ଓଡ଼ିଶା ଗଭର୍ନମେଣ୍ଟକୁ ମୁଁ ବାରମ୍ବାର ଅନୁରୋଧ କରୁଛେ, ସୁବର୍ଣ୍ଣପୁରରେ ଆମ୍ବୁଲାନ୍ସ ଅଧିକାଂଶରୁ ଅଧିକାଂଶ ଦିଆଯାଉ। ଆଉ ଆଜି ଇଟା ବୋଲେ ନାଇଁ, ଆଉ ଗୁଟେ ଗୁଟେ ଭିଡିଓରେ ବି ଆପଣ ଦେଖିପାରିଥିବେ, ଆମ୍ବୁଲାନ୍ସ ପହଞ୍ଚିବାରଟା ଏକା ଲେଟ୍ ହଉଛେ ସବୁଠାନକେ। ଦୁର୍ଭାଗ୍ୟବଶତଃ ନାଇଁ ଘଟୁ ସେ ଘଟଣା ମାନେ ହେଲା। ଆଉ ଏ ଆମ୍ବୁଲାନ୍ସ ଏକା ଲେଟ୍ରେ ପହଞ୍ଚିବାର ଲାଗି କିଛି ବି ଘଟି ଯାଇପାରେ ଲୋକମାନଙ୍କର। ସମାଜସେବା ସୋନପୁର, ନ୍ୟୁଜ୍ 89, ଆପଣମାନଙ୍କୁ ହାର୍ଦ୍ଦିକ ଅଭିନନ୍ଦନ ଆର୍ ଦେଖଲା ଲୋକମାନଙ୍କୁ ନମସ୍କାର କରୁଛେଁ।